ସମସ୍ତ ଚାଷୀ ଭାଇମାନକେ ଜୁହାର। ବିହନ କିଣବାର ପୂର୍ବରୁ ପହଲା କରି ଯେନ୍ଟାକି ଆପଣମାନେ ଧ୍ୟାନ ଦେବେ ଯେ ବିହନରେ ଯେନ୍ଟାକି ଆପଣମାନେ କିଣୁଛନ୍, ଯେନ୍ଟାକି ଅଧିକ ଆୟ ହେଉଥିବାର ଅଛେ, ଅଧିକ ପିଲ୍ ଆସୁଥିବାର ଅଛେ ଓ ରୋଗ ପୋକର ଯେନ୍ଟାକି ସହନ ଶକ୍ତି ରହୁଥିବାର ଅଛେ। ଯଦି ଆପଣମାନେ ପ୍ରତ୍ୟେକ ଧାନ ଯେନ୍ଟାକି ଆପଣମାନେ କିଣବେ ଓ ରିସର୍ଚ୍ଚ ଭେରାଇଟି ହେଇଥିବାର ଅଛେ, ଯେନ୍ଟାକି ଆପଣମାନେ ଭଲ୍ ଧାନ ଯେନ୍ତି କିଣବେ ଓ ଚାଷ କରବେ, ଅଧିକ ଆୟ ହେବା ଓ ଅଧିକ ପିଲ୍ ବି ହେବା ଓ ଧାନ ବି ଯେନ୍ଟାକି ଦମଦାର ରହେବା। ଓ ଆପଣମାନେ ଯେ କେନ୍ତା କରି ବହୁତ ବଢ଼ିଆ ବିହନଟେ ଯେନ୍ଟାକି ପାଇମି ବୋଲି ଭାବୁଛନ୍, ଇଟା ଯେନ୍ଟାକି ଆପଣମାନଙ୍କର ଲାଗି ଟପ୍ ରିସର୍ଚ୍ଚ ଫାଇଭ୍ ଭେରାଇଟି ଧାନ ଯେନ୍ଟାକି ଆପଣମାନଙ୍କର ଲାଗି ଆଣିକରି ଆସିଛେଁ। ଓ ଯେନ୍ଟାକି ପାଞ୍ଚଟା ଭେରାଇଟି ଭିତରୁ ତିନିଟା ଭେରାଇଟି ଯେନ୍ଟାକି ଖାଲ ଜମି ଓ ବାହାଲ ଜମି ପାଇଁ ଆଣିଛେଁ ଓ ଦୁଇଟା ଭେରାଇଟି ଯେନ୍ଟାକି ଆପଣମାନଙ୍କର ଲାଗି ଢିପ୍ ଜମି, ଯେନ୍ଟାକି ମାଲ ଜମି ଓ ମଧ୍ୟମ କିସମ ଜମି ଲାଗି ଦୁଇଟା ଭେରାଇଟି ଧାନ ଯେନ୍ଟାକି ଆପଣମାନଙ୍କର ଲାଗି ଆଣିକରି ଆସିଛେଁ। ପହଲା କରି ଯେନ୍ଟାକି ମଙ୍ଗଳ ମୂର୍ତ୍ତି ସିଡ୍ସର BR11 ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ବହୁତ ବଢ଼ିଆ ଧାନ ଇ ଧାନ ଯେନ୍ଟାକି। ଓ ଇ ଧାନ ଗଛର ଯଦି ପିଲ୍ ଦେଖମା ଆମେ, ଗୁଟେ ଗଛ ପ୍ରତି 20ରୁ 25ଟା ଲେଖା ଯେନ୍ଟାକି ଗୁଟେ ଗଛ ପ୍ରତି ଯେନ୍ଟାକି ଧାନ ଗଛର ପିଲ୍ ଆସୁଛେ। ବହୁତ ବଢ଼ିଆ ଧାନ। ଓ ଧାନ ଗଛର ଯଦି ଖେଡ଼ ହିସାବେ ଯଦି ଦେଖମା ବୋଇଲେ ବି ଆମେ ଯେନ୍ଟାକି 250ରୁ 300ଟା ପର୍ଯ୍ୟନ୍ତ ଯେନ୍ଟାକି ଗୁଟେ ଖେଡ଼ ପ୍ରତି ଯେନ୍ଟାକି ମଞ୍ଜି ରହୁଛେ। ବହୁତ ବଢ଼ିଆ ଧାନ, ପିଲ୍ ବି ବହୁତ ବଢ଼ିଆ ଅଛେ, ଯେନ୍ଟାକି 20ରୁ 25ଟା ପିଲ୍। ଓ ଧାନ ଗଛର ହାଇଟ୍ ବି ବେଶୀ ନାଇଁ ନା, ଯେନ୍ଟାକି 105ରୁ 110 ସେଣ୍ଟିମିଟର ଧାନ ଗଛର ଯେନ୍ଟାକି ହାଇଟ୍ ରହୁଛେ, ଯେନ୍ଟାକି ଉଚା ରହୁଛେ ଓ ଯେନ୍ଟାକି ଧୁକା ପବନ କଲେ ବି ଆପଣଙ୍କର ଧାନ ଯେନ୍ଟାକି ନାଇଁ ପଡ଼େ। ଇ ଧାନକେ ଆପଣମାନେ ଯେନ୍ଟାକି 1 ଏକର ପ୍ରତି ଆପଣମାନେ 6 କିଲୋ ଧାନ ଯେନ୍ଟାକି ପହ୍ଲା ପକେଇ ପାରବେ, ଯେନ୍ଟାକି 3 କିଲୋ ହିସାବେ ଯେନ୍ଟାକି ଧାନ ଆସୁଛେ। ଓ ଆପଣମାନେ ଚାଷ କରବେ ବୋଇଲେ 1 ଏକରକେ 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଇ ଧାନର ଫାଇଦା ଉଠେଇ ପାରବେ ଓ ପାଇପାରବେ। ଏବେ ଦେଖମା 2 ନମ୍ବର ଧାନ। 2 ନମ୍ବର ଧାନ ଯେନ୍ଟାକି ମଙ୍ଗଳ ମୂର୍ତ୍ତି ସିଡ୍ସର ବିଶାଖା ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ଇ ଧାନ ଯେନ୍ଟାକି 145ରୁ 150 ଦିନ, ଯେନ୍ଟାକି 5 ଦିନର ତଲେ ଉପରେ ଅଛେ। ଇ ଧାନ ବହୁତ ବଢ଼ିଆ ଧାନ, ଆପଣମାନେ ଧାନକେ ଖାଇ ବି ପାରବେ, ପ୍ଲସ୍ ମଣ୍ଡିରେ ବି ଧାନକେ ଯେନ୍ଟାକି ବିକ୍ରି କରିପାରବେ ଓ ରୋଗ ପୋକର ବି ଯେନ୍ଟାକି ସହନ ଶକ୍ତି ଯେନ୍ଟାକି ରହିଛେ। ବହୁତ ବଢ଼ିଆ ଧାନ। ଇ ଧାନ ବି ଯେନ୍ଟାକି 18ରୁ 20ଟା ପର୍ଯ୍ୟନ୍ତ ଗୁଟେ ଗୁଟେ ଗଛ ପ୍ରତି ଯେନ୍ଟାକି ପିଲ୍ ଆସୁଛେ। ବଢ଼ିଆ ଧାନ, ବହୁତ ବଢ଼ିଆ ଆୟ ବି ରହୁଛେ। ଆପଣମାନେ ଇ ଧାନକେ ବି ଯେନ୍ଟାକି ଚାଷ କରି କରି 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଯେନ୍ଟାକି ଆପଣମାନେ ଏକର ପ୍ରତି ଅମଲ କରିପାରବେ। ଏବେ ଦେଖମା 3 ନମ୍ବର ଧାନ, ଯେନ୍ଟାକି VNR ସିଡ୍ସର 2233 ନାଁରେ ଆପଣମାନେ ଇ ଧାନକେ ଯେନ୍ଟାକି ପାଇପାରବେ। VNR ସିଡ୍ସର 2233 ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ଇ ଧାନ ଯେନ୍ଟାକି 115ରୁ 120 ଦିନ ରହୁଛେ। ବହୁତ ବଢ଼ିଆ ଧାନ, ଯେନ୍ଟାକି ଆପଣମାନେ କମ୍ ପାଣିରେ ଓ ମାଲ ଜାଗାରେ ବା ବେର୍ନା ଜାଗାରେ ଯେନ୍ ଆପଣମାନେ ଚାଷ କରିପାରବେ। ଓ ଯେନ୍ଟାକି ଇ ଧାନ ଯେନ୍ଟାକି ମରୁଡ଼ିକେ ବି ଯେନ୍ଟାକି ସହୁଛେ, ବହୁତ ଟପ୍ ରିସର୍ଚ୍ଚ ଧାନ। ଯେନ୍ଟାକି ଆପଣମାନେ ଇ ଧାନ ଯଦି ବି ଚାଷ କରବେ, 28ରୁ 30 କୁଇଣ୍ଟାଲ ପର୍ଯ୍ୟନ୍ତ ଏକର ପ୍ରତି ଆୟ କରିପାରବେ। 15ରୁ 18ଟା ଲେଖା ଯେନ୍ଟାକି ଗୁଟେ ଗୁଟେ ଗଛ ପ୍ରତି ଯେନ୍ଟାକି ପିଲ୍ ଆସୁଛେ। ବହୁତ ବଢ଼ିଆ ଧାନ। ତାର ଧାନ ଗଛର ଖେଡ଼ ବି ବହୁତ ଲମ୍ବା ରହୁଛେ ଓ 200ରୁ 250ଟା ପର୍ଯ୍ୟନ୍ତ ଯେନ୍ଟାକି ଖେଡ଼ର ମୁଜି ବି ରହୁଛେ। ଓ ଆପଣମାନେ ଇ ଧାନକେ ବି ଚାଷ କରିପାରବେ, ଯେନ୍ଟାକି 3 କିଲୋ ପକେଟ୍ ରହୁଛେ, ଆପଣମାନେ 6 କିଲୋ ଧାନ ଯେନ୍ଟାକି ପହ୍ଲା ପକେଇ କରି ଯେନ୍ଟାକି ରୁଇ ପାରବେ। ଓ ଯଦି ରେଟ୍ ହିସାବେ ଯଦି ଦେଖମା ବୋଇଲେ 950 ଟଙ୍କା ଯେନ୍ଟାକି ଆପଣମାନକେ ପ୍ରିଣ୍ଟ ରେଟ୍ ଯେନ୍ଟାକି ଆସବା। ଏବେ ଦେଖମା ଯେନ୍ଟାକି 4 ନମ୍ବର ଧାନ ଦେଖମା, VNR ସିଡ୍ସର 2377 ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ଇ ଧାନ ଯେନ୍ଟାକି 135ରୁ 140 ଦିନିଆ ଧାନ, ଏ ଟିକେ ଆର୍ ଟିକେ ଉଚାର ଧାନ ଯେନ୍ଟାକି। ଓ ଏଇ ଧାନ ଯେନ୍ଟାକି ଠିକ୍ ମିଡ଼ିୟମ୍ ଜାଗାରେ ଯେନ୍ଟାକି ଆପଣମାନେ ଏଇ ଧାନକେ ଚାଷ କରିପାରବେ। ବହୁତ ବଢ଼ିଆ ଆୟ। ଏଇଟା ବି ଯେନ୍ଟାକି ଗୁଟେ ଗଛ ପ୍ରତି 18ରୁ 22ଟା, 25ଟା ପର୍ଯ୍ୟନ୍ତ ଯେନ୍ଟାକି ପିଲ୍ ଆସୁଛେ। ଓ ରୋଗ ପୋକର ବି ବେଶୀ ନାଇଁ ଲାଗେ, ଯେନ୍ଟାକି ରୋଗ ପୋକର ବି ସହନ ଶକ୍ତି ଯେନ୍ଟାକି ରହିଛେ ଓ ଅଧିକ ଆୟ ହେଇପାରବା। ଯେନ୍ଟାକି ଇ ଧାନର ବେଶୀ ଉଚା ବି ନାଇଁ ନା, 105ରୁ 110 ସେଣ୍ଟିମିଟର ଧାନ ଗଛର ଉଚା ରହୁଛେ। ଧାନ ଗଛର ବି ବେଶୀ ଉଚା ନାଇଁ ରହେବାର୍ ଓ ଖେଡ଼ ବି ବହୁତ ଲମ୍ବା ଲମ୍ବା ରହୁଛେ। ଆପଣମାନେ ଯଦି ଇ ଧାନକେ ଚାଷ କରବେ, ଆପଣମାନେ 28ରୁ 30 କୁଇଣ୍ଟାଲ ପର୍ଯ୍ୟନ୍ତ ବି ଇ ଧାନକେ ଆପଣମାନେ ଅମଲ କରିପାରବେ। ଖାଲ ଜମିରେ ଯେନ୍ ଜାଗାରେ ଅଧିକ ପାନି ରହୁଥିବା, ସେ ଜାଗାରେ ହିଁ ଆପଣମାନେ ଇ ଧାନକେ ଚାଷ କରବେ, ଯେନ୍ଟାକି 145ରୁ 150 ଦିନିଆ ଧାନ। ଏଇଟା ଯେନ୍ଟାକି ବେଶୀ ପାନି ଯେନ୍ ଜାଗାରେ ରହୁଥିବା, ଯେନ୍ଟାକି ବାହାଲ ଜାଗା ବୋଲି ଯେନ୍ଟା କହୁଛନ୍, ଓ ଅଧିକ ପାନି ରହୁଥିବା ଜାଗାରେ ଯେନ୍ଟାକି ଆପଣମାନେ ଏଇ ଭୂଲକ୍ଷ୍ମୀ, ଯେନ୍ଟାକି VNR ସିଡ୍ସର ଲକ୍ଷ୍ମୀ ପ୍ଲସ୍ ଧାନକେ ଯେନ୍ଟାକି ଆପଣମାନେ ଚାଷ କରିପାରବେ। ଗୁଟେ ଗଛ ପ୍ରତି ଯେନ୍ଟାକି 20ରୁ 25ଟା ଲେଖା ଯେନ୍ଟାକି ପିଲ୍ ଆସୁଛେ ଓ ଧାନ ଗଛର ଉଚା ହିସାବେ ଦେଖିବାକୁ ବୋଇଲେ 110ରୁ 115 ସେଣ୍ଟିମିଟର ଧାନ ଗଛର ଉଚା ରହୁଛେ। ଓ ଆପଣମାନେ ଯଦି ଧାନକେ ରୁଇବାର ଡିଫରେନ୍ସ ଯଦି ଭାବୁଛନ୍ ଯେନ୍ଟାକି ବୋଇଲେ 14ରୁ 15 ସେଣ୍ଟିମିଟର ଯେନ୍ଟାକି ଧାନ ଗଛର ହିସାବେ ରୁଇ ପାରବେ। ଓ ବହୁତ ବଢ଼ିଆ ଆୟ। ଇ ଧାନ ଯଦି ଆପଣମାନେ ଚାଷ କରବେ, ଏକରକେ 30ରୁ 32 କୁଇଣ୍ଟାଲ ପର୍ଯ୍ୟନ୍ତ ଯେନ୍ଟାକି ଆପଣମାନେ ଆୟ କରିପାରବେ। ବହୁତ ବଢ଼ିଆ ଧାନ, ଇ ଧାନ ବି ଆପଣମାନେ ଚାଷ କରିପାରବେ। ଯେନ୍ଟାକି ଆପଣମାନକେ ରିସର୍ଚ୍ଚ ଭେରାଇଟି ଯେନ୍ଟାକି ଆପଣମାନକେ ପାଞ୍ଚଟା ଭେରାଇଟି ଯେନ୍ଟାକି କହିଛେଁ, ଯଦି ଇ ଖରିଫ ଋତୁରେ ଯେନ୍ଟାକି 2025-26ରେ ଯେନ୍ଟାକି ଆପଣମାନେ ଚାଷ୍ କରବେ, ଅଧିକ ଅମଲ କରିପାରବେ ଓ ଅଧିକ ଆୟ ବି କରିପାରବେ। ଓ ଆପଣମାନକେ କାଏଁ ଧାନ୍ ଦରକାର, ଜରୁର ଆମକେ ଆପଣମାନେ କମେଣ୍ଟ କରବେ, ମୁଇଁ ଆପଣମାନଙ୍କର ଲାଗି ରିପ୍ଲାଏ ଦେମି ଓ ନୂଆ ନୂଆ ଭିଡ଼ିଓ ବି ଆନିକରି ଆସ୍ମି। ଓ ଜରୁର ଆମର୍ ଚ୍ୟାନେଲ୍‌କେ ଯଦି ଆପଣମାନେ ପହଲା କରି ଆସିଛନ୍, ଜରୁର ସବସ୍କ୍ରାଇବ୍ କରବେ ଓ କମେଣ୍ଟ କରବେ, ଲାଇକ୍ କରବେ, ଯେନ୍ତା ମୁଇଁ ଆପଣମାନଙ୍କର ଲାଗି ନୂଆ ନୂଆ ଭିଡ଼ିଓ ବି ଯେନ୍ଟାକି ଆନିକରି ଆସ୍ମି। ନମସ୍କାର।